ହାଏ ଦୋସ୍ତ, ଗୁଡ୍ ମର୍ଣ୍ଣିଂ। ଜୟ ମା ସମଲେଶ୍ୱରୀ। ମା ସମଲେଶ୍ୱରୀ ସମସ୍ତଙ୍କେ ଭଲସେ ରଖିଥଉନ୍। ଦୋସ୍ତ ମାନେ, ଆଜି ଆକ୍ଚୁଆଲି ମୋର୍ ଫାର୍ଷ୍ଟ ସିଫ୍ଟ ଅଛେ ବୋଲେ, ଫାର୍ଷ୍ଟ ସିଫ୍ଟ ନାଇଁ, ବି ସିଫ୍ଟ ଥିଲା, ତ ଫାର୍ଷ୍ଟ ସିଫ୍ଟ ମତେ ଡକାଲେ ସାର୍ ମାନେ, ତ ଫାର୍ଷ୍ଟ ସିଫ୍ଟ ଆ ବୋଲେ। ତ ରାତିରେ ମୁଇଁ ଆକ୍ଚୁଆଲି ଶୁଇଲି 12-1 ବଜେ, ତ 1 ବଜେ ଶୁଇଲି ଯେତେବେଲେ, ତ ମିନିମମ୍ ବି ଉଠବାର୍ କଥା ମୁଇଁ 5:30, 6 ବଜେ, ପୁରା ଆଲାରାମ୍ ଦେଇକରି ଶୁଇଥିଲି, ତ ଏତେବେଲେ ଉଠବାର୍ କଥା। 3:30, 4 ବଜେରୁ ଝୁମରା ଭାଙ୍ଗି ଯାଉଛେ। କେନ୍ତା କେନ୍ତା କରି ଭାଙ୍ଗି ଯାଉଛେ ଭଗବାନ ଜାନେ। ସେ ଟେନସନ୍ ମା, ଘରର୍ ଟେନସନ୍ ବୋଲେ ଘରର୍ ଟିକେ ଟିକେ ପ୍ରୋବ୍ଲେମ୍ ଲାଗି, ଟିକେ ଟେନସନ୍ର ଲାଗି ପୁରା ଭାଙ୍ଗି ଯାଉଛେ। ତ ମୁଇଁ ଯେ ଏତ୍କି ଖାଲି ଭାବୁଛେଁ ଯେ ନିକେ, ସେ ଶୁଇକରି ଯେତେବେଲେ ଉଠୁଛେଁ ନିକେ, କେତେବେଲେ ଭଗବାନ ଗୁଟେ ମତେ ଆଶୀର୍ବାଦ କରତେ, ବେଶୀ ନି, 10-15 ଲାଖଟେ ଦେତେ, କେନ ପଡ଼ିଥିତା, ଏନ୍ତା ସକାଲେ ଆସ୍ଲା ବେଲେ ଭେଟ୍ତି। ଭଗବାନ, କେନେ ଅଛ ପ୍ରଭୁ? ହେ ଉପରେ ଅଛନ୍, ହେ ଉପରେ ଭଗବାନ, ହେ ଉପରେ। ଭଗବାନ, କେନେ ଅଛ? ହେ ପ୍ରଭୁ, ଦେଖା ଦେ। ବେଶୀ ନି ହେଲେ ବି 10, 15, 20 ଲାଖ ଦେ। ଦିଅ ପ୍ରଭୁ, ଦିଅ। ଏତେ ନାଦାନ ପିଲାଟେ କେତେ କଷ୍ଟ କରି ଡ୍ୟୁଟି କରୁଛେ, ଦିଅ, ବେଶୀ ସେ ବେଶୀ। ହଉ, 10-15 ଲାଖ ଛାଡ଼ି ଦିଅ, ଟିକେ ଡିସକାଉଣ୍ଟ ଦଉଛେଁ ଭଗବାନ। 10 ଲାଖ ତ ଦିଅ।